eternity later. ଜୟ ମା ସମଲେଇ। ଆଜି ଆମେ ଆସିଛୁଁ ବୁଲି ବାଘଝୋଲା ୱାଟରଫଲ୍। ବାବା ବି ଅଛନ୍। ହର ହର ମହାଦେବ, କୈଲାସପତି ଶିବ ଶମ୍ଭୁ କି ଜୟ। Wow, very awesome place, guys. ऊपर जिमा जे, ई सीन तो देख ଭାଇ, କତଇ ଜହର, କୁଛ ଭି। ତାର ମାନେ ଏନ୍ତା ସିନ୍ ଆର୍ ଉପରେ ଥିବା ତାଲି ଦୁଇ ତିନ୍ ଷ୍ଟେପ୍। ଏଟା ସିଙ୍ଗଲ ଷ୍ଟେପ୍ ଏ ହେନରଟା। ପଥର ବି ଥିସି ମଝି ନି ନ ପଥର। ଦେଖି ପାରୁଥିବ। ବେଗ୍ ଧରି ପାରମି ନ, କିଛି ନି ହୁଏ। ଫାର୍ଷ୍ଟ ଗୁଟେ ଜାଗାନୁ ଆମେ ଆର୍ ଗୁଟେ ଉପରକେ ଯାଉଛୁଁ, ଉପରେ ଆର୍ ବଢ଼ିଆ ଜାଗା ଅଛେ। ତ ମୋର୍ ସାଙ୍ଗେ ଚାଲ, ତାକେ ଆମେ ତମକେ ସବୁ ଜାଗା। ରାସ୍ତା ଅଛି ବେ ଏଇଟା ସତେ ମା। ହେଁ? ଇଟା ସାରୁ ଗଛ ଅଛି ବେ ଇଆଡ଼େ ଧୁମ୍ କି ଅଲଗା କାଣା ଏଇଟା? ସାରୁ ଗଛ କଚେଇ। ଏ ମାଗୋ। ହେଁ, ଆର୍ ଅଛି କେଁ? ଗାଧବା କେ ହେବା କେଁ? କେନ? ତ ଫାଇନାଲି ଆମେ 2 ନମ୍ବର ଜାଗାକେ ପହଞ୍ଚି ଯାଏସୁଁ। 2 ନମ୍ବର ଜାଗାକେ ପହଞ୍ଚିଲା ପରେ ଏତ୍କି ବଢ଼ିଆ ଲାଗ୍ସି ଯେ ଦେଖ, ଆମର୍ ସାନ୍‌ଟା ବି ଦେଖୁଛେ ଆର୍ ଗୁଟେ ଜାଗାକେ। ଏ ଭାଇ, ଇଟା ମତେ ଭଲ୍ ଲାଗଲା, ଟିପା ଫରଟା ଭାଇ ଲାଗୁଛେ। ଓ ଗାଇସ୍, ଆର୍ ଉପରକେ ଦେଖଲେ କେନ୍ତା ମସ୍ତ ଅଛେ। Oh my God! Wow! ଏନକେ ବି ଯିମା। ତୋର ୟୁଟ୍ୟୁବ୍ ଚ୍ୟାନେଲ୍ ନା କେନ? କାଟା? ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଶସ୍ତାଟେ ହେ। ଓ, ପଇସା ଉସୁଲ ହେ ଗାଇସ୍। ହେଟା କେନ୍ ଗାଁ? ଟାନୁଟି ଥିବା। ତ ବାଟ୍ ଇଟା ଅଛେ ଯେ। ବାଟ୍ ଇଟା ନ। ପୁରା ଉପର ଯିବା। ଯୋ ପୁରା ଉପରକେ ଯୋ। ଆରାମ ସେ ଦେଖତେ ଉତରିମା ହେ। ଟେନ୍ କେ ରେ ମା, ଇଟା ଗଜବ ଲାଗୁଛେ ପୁରା। Nice place. ଇଠାନେ ଗାଧଲେ ବି ହେବା ନା, ଏଟା କେନ ଟୁଆଲ ବି ଶୁଖେଇଛେ। ଦେଖ, ଚପଲ ଚୁପଲା ଘୁଲାଲେ କେନା ନି ମିଲେ ନା। ହେଁ? ପ୍ରଜାପତି। 1 ନମ୍ବର ଜାଗା ଆଉ 2 ନମ୍ବର ଜାଗା ଦେଖି ସାରଲା ପରେ ଆମେ 3 ନମ୍ବର ଜାଗା ଲାଗି ବାହାରିସୁଁ। ବହୁତ ଜଙ୍ଗଲ ଭିତରେ ଉପରକେ ଚଢ଼ବାକେ ପଡ଼ସି, କାଏଁ ଯେ ବେଲେ କି ଡଙ୍ଗର ଏ। ତ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହ, ମୁଇଁ ପୁରା ସବୁ ସିନ୍ ଦେଖାମି ତମକୁ ବାଘଝୋଲାର। ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଖୁଲିଛେଁ ବୋ, ଭିଡିଓ ମାନେ ଅପଲୋଡ୍ ନି କରବାର୍, ଖୁବ୍ ଅଛି, ଏଡିଟ୍ ଟିକେ ନି କରି ଜାନେ ଯେ ଲସ୍ ହେଇଯାଉଛେ ମୋର୍। ବାଇଗନ୍। ଆରେ ତୁଇ ଟୁନା ନି କେ କୁଆ, ତାପରେ ସିନା ଏମିନ ମୁଇଁ ନାଇଁ କେତେ ନା। ବେଲ୍ ଗଛ ଅଛେ କାରେ ଇଟା? ବେଲ୍ ଗଛ ଅଛେ। ବୋଲେ। चलो। एक एक स्टेप करके आगे बढ़ो गाइस। ଇ ଜାଗା ବହୁତ ବଢ଼ିଆ ଅଛେ। ହେ କି ନି କହ? अब तुम लोग गलती से अगर नए हो तो सब्सक्राइब करो, वो जो लाल वाला बटन है, मुझे नहीं पता, बस क्लिक हो जाना चाहिए। ଆର୍ ବି ଲୋକ୍ ଥିବେ, ଯେ ଲୋକ୍ ଥିଲେ ତ ଗାଡ଼ି ସିଧା। ଚାଲି ଚାଲି ନି ଆସ। ତଲେ ଅଛନ୍ କାଏଁ ରେ? ଉପରେ ଅଛନ୍। ସେମାନେ ହେ ଭିତରେ ଅଛନ୍। ବୁଲବ, ମୁଇଁ କ୍ୟା ବୋଲଛେ, ଚପ୍ପା ଚପ୍ପା ଛାଲ ମାର ଦେंगे, ବୁଝଲେ? ଚାଲ ସାନ ଭାଇ, ତମକେ ଟପ୍ ର ଭିଉ ଦେଖାବା। ବହୁତ ଗାଁଡ଼ ଫାଟି ଯାଇଛେ। बहुत ऊंचे, बहुत ऊंचे ही ऊंचे जगह पर हम आ गए। ये क्या है? ମୁଇଁ ଯେ ଇଆଡ଼େ ଘେଁସରି ଘୁଁସରା କରି କେଚୁଆ ବାଇ ଚଗୁଥିସି। Look. ଦେଖୁଥିବ କେନ୍ତା ମସ୍ତ ପୁରା ଫଟୋ ପୋଜ ପୁରା ସିନ୍ ଅଛେ, ଦେଖି ପାରୁଥିବ। ଉପରେ ପୁରା ଡୁଲି ଅଛେ ଦେଖ, ପହ୍ଲା ପୁଲି ସବ୍ ଜଗେ ହେବା ଦେଖ। ଆମେ ବାହାରିଛୁଁ ମେନ୍ ପଏଣ୍ଟ କେ, ଯେନ କି ବହୁତ ଭଲ୍ ଲାଗବା। ଚାଲ ଆସ ମୋର୍ ସାଙ୍ଗେ। ତ ଇ ଜାଗା ହଉଛେ ମେନ୍ ପଏଣ୍ଟ। ସିନ୍ ତ ଗଜବ ଅଛେ ଭାଇ ବାଘଝୋଲାର। Yeah, boy. Scene ର କମ୍ପ୍ଲେନ୍ ନି ଆସେ ଭାଇ। कितने शानदार विचार रखते हैं। ସିନ୍ ଦେଖିକରି ଦିଲ୍ ଗାର୍ଡେନ ଗାର୍ଡେନ ହେଇଗଲା। दिल गार्डन गार्डन हो रहा है, बहुत मजा आ रहा है यहाँ पर। ମୋର୍ ଦିଲ୍ ତ ସିନ୍ ଦେଖିକରି ଗାର୍ଡେନ ଗାର୍ଡେନ ହେଇଗଲା, ତମର୍ ମାନକର୍ ଦିଲ୍ ଗାର୍ଡେନ ହେଲା କି ନି କହ। जरा इस जगह को तो देखिए, वाकई ये नजारा बहुत खूबसूरत है। ଆମକେ ହେଇଯାଇଥିସି ନ ଜହ ବେଲ୍, ତ ଆମେ ସବୁ ସିନ୍ ବି ଦେଖି ସାରିଥିସୁ। ସବୁ ସିନ୍ କେ ଦେଖି ସାରିଲା ପରେ ଆମେ ବାହାରିସୁଁ ଘରକେ।